Cycle ride, cycle ride, cycle ride. କାଣା ଇ ସାଇକଲ ରାଇଡ୍? ଆପଣମାନେ ହେଟା ପଛେ ଜାନବେ, ଲେକିନ୍ ଏଛେନ୍ ଯେନ୍ ଟାଇମ୍ ରାତିର୍ 1:31 ହେଇଛେ। ଆଜି ଡେଟ୍ ବି ଦେଖ, ଫ୍ରାଇଡେ, ମେ 15 ତାରିଖ, ରାତିର୍ 1 ବାଜିଛେ, 1:35। ଏଛେନ୍ ଖାଉଛେଁ ଭାଇ ମୁଇଁ। ଭାବି ଦେଖ, ସାଇକଲ ରାଇଡ୍ରେ କେତେ ଷ୍ଟ୍ରଗଲ୍ କରସନ୍, ଲେକିନ୍ ଗୁଟେ ଗୁଟେ ଥିସନ୍ ଯେ ନି କେଁ, ସେ ସାଇକଲ ରାଇଡ୍କେ ଫାଲତୁ କରିଦେସନ୍। ମାନେ କିଛିଟା କ୍ରିଏଟର୍ ସାଇକଲ ରାଇଡ୍ କରସନ୍, ଠିକ୍ କରସନ୍, କିନ୍ତୁ ସେ ମାନେ ଯେନ୍ ଜିନିଷଟା ନି ହେସି, ସେ ଜିନିଷଟା ସେମାନେ ସୋଜ୍ ଦେଖେଇ ଦେସନ୍ ବୋଲେ ଲୋକମାନେ ଫାଲତୁ ଭାବସନ୍। ଲେକିନ୍ ମୁଇଁ କାଣା କରୁଛେଁ ରାତିର୍ 1:32ରେ, ଆସ ଦେଖଉଛେଁ। ଏଇଟା ଦେଖୁଛ ମ୍ୟାଗି ତ ଜଷ୍ଟ ବନେଇଛେଁ ଭାଇ। ଚલો ବାହାରଟା ଦେଖଉଛେଁ। ଏଟା ହୋଟେଲ ହେ, ଏଟା ରେଷ୍ଟୁରାଣ୍ଟ ବି ମାନେ ଅଛେ, ହେଲା, ବନ୍ଦ ହେଲାନ। ଆଉ ମୁଇଁ ଯେନ୍ଟା କି ଗୁଟେ ଜାଗାରେ ଅଛେଁ, ନାଁଟା ଆପଣମାନଙ୍କୁ ଲେଖି ଦେଇଛେଁ, ଦେଖ, ମୁଇଁ ତ ଶୁନି ନି ପାରବାର୍ ଜାଗା ନାଁଟା କାଣା ଥି। ତ ଏଛେନ୍ ମୁଇଁ ଖାଉଛେଁ ବୋଲେ ଭାବ ଭାଇ, ସାଇକଲ ରାଇଡ୍ଟା କାଣା ହେଇଛେ, ଗୁଟେ କେତେ ଷ୍ଟ୍ରଗଲ୍ ଚାଲିଛେ ଜୀବନରେ। ଏଛେନ୍ କିଛି ଲୋକ୍ ଫେସବୁକ୍ରେ ଆଇବେ ଯେ ଗାଲି ବକି ବକି ଯିବେ, କିଛି ଲୋକ୍ ଇନଷ୍ଟାଗ୍ରାମରେ ଗାଲି ବକବେ, କେତେ ଲୋକ୍ କାଣା କହୁଛନ୍ ଯେ।